ଝିଅକେ ଦେଖଲା ପରେ ଉଦ୍ଧାର ସମୟରେ ଯେନ୍ତା ଆମେ ଅନୁମାନ କରୁଛୁଁ ଯେ ତାହାକେ ଗଣବଳାତ୍କାର ହେବାର ସାଙ୍ଗେ ସାଙ୍ଗେ ତାହାକୁ ଜୀବନରୁ ମାରିଦେବାର୍ ଲାଗି ଉଦ୍ୟମ କରାହେଇଥିଲା। ତାର୍ ମୁଣ୍ଡରେ ତାର୍ ମାନେ ଗଭୀର ଆଘାତ ଦିଆ ହେଇଥିଲା। ତାର୍ ମୁଣ୍ଡର ଉଭୟ ପାର୍ଶ୍ୱରେ ତାର୍ ମାନେ ଗଭୀର ଆଘାତ ଅଛେ, ଆଉ ତାହାକେ ଆଣିକରି କୁର୍ଲା ଜଙ୍ଗଲରେ ପକେଇ ଦିଆଯାଇଥିଲା। ଯେ ଯେଉଁ ଦିନ ତାର୍ ମାନେ ତାହାକେ ଉଦ୍ଧାର କରାହେଲା, ଆଉ ବରଗଡ଼ ମୁଖ୍ୟ ଡାକ୍ତରଖାନାରେ ଚିକିତ୍ସାର ଲାଗି ନିଆହେଲା, ସେ ଜାଗାରେ ଯେତେବେଳେ ଡ୍ରେସିଂ କଲେ, ଡ୍ରେସିଂ ସମୟରେ ପୋଲିସ ନିଜେ କହୁଛେ ଯେ ତାର୍ ଡ୍ରେସଟା ମଇଲା ହେଇଯାଇଛେ, ଡଷ୍ଟବିନରେ ଫିଙ୍ଗି ଦିଅ। ତାର୍ ବାଲ୍ ଯେତେବେଲେ କାଟଲେ, ତାର୍ ମୁଡ୍ ଯେତେବେଲେ ଆଘାତ ଲାଗି ଚିକିତ୍ସାର ଲାଗି ବାଲ୍ ଯେତେବେଲେ କଟା ହେଲା, ପୋଲିସ କହୁଛେ ଯେ ତାର୍ ବାଲ୍କେ ଆଉ ଡ୍ରେସକେ ଡଷ୍ଟବିନରେ ଫିଙ୍ଗି ଦିଅ। ଯେହେତୁ ପରିବାର ଲୋକେ ସଚେତନ ନାଇଁ ଥାଇ, ସରଲ ପରିବାର ଲୋକନ୍, ସରଲ, ସେମାନେ ନାଇଁ ଜାନି ପ୍ରମାଣ କେନ୍ତା କରି ରଖାଯାଏସି, ତ ସେଥିର୍ ଲାଗି ସେମାନେ ପୋଲିସର କଥାକେ ମାନିକରି ଡଷ୍ଟବିନରେ ଫିଙ୍ଗିଦେଲେ। ତ ଏବେ ସବୁଠାନୁ ବଡ଼ ପ୍ରଶ୍ନ ଯେ ପୋଲିସ କେନ୍ ସ୍ୱାର୍ଥରେ, ପୋଲିସ ଯେନ୍ ଡ୍ରେସକେ ଫିଙ୍ଗି ଦିଅ ବୋଲିକରି କହେଲା, କେନ୍ କାରଣରୁ ଫିଙ୍ଗି ଦେବାର୍ ଲାଗି କହେଲା? ଏନେ କହ। 12 ତାରିଖରେ ଯେଉଁ ଯୁବତୀ ନିଖୋଜ ଥିଲେ, ସେଇ କୁର୍ଲା ଜଙ୍ଗଲରେ ଯୁବତୀ ଜଣକ ପଡ଼ି ରହିଥିଲେ। ମୁଁ କ୍ୟାମେରା ପର୍ସନକୁ କହିବି, ଆମେ ଅଛୁ ସେହି ଜଙ୍ଗଲରେ। ଯୁବତୀ ଜଣକ ଯେଉଁ 36 ଘଣ୍ଟା ସଂଘର୍ଷ କରିଥିଲେ ବା 36 ଘଣ୍ଟା ରକ୍ତ ଜୁଡୁବୁଡୁ ଅବସ୍ଥାରେ ପଡ଼ି ରହିଥିଲେ, ଏହି କୁର୍ଲା ଜଙ୍ଗଲରେ ହିଁ ପଡ଼ି ରହିଥିଲେ। ତ ଆପଣ ଜାଣିଥିବେ, ଏବେ ଯେହେତୁ ଜାଡ଼ୁଆ ଶୀତ ଲାଗି ରହିଛି, ବିନା କୋଟ୍ ବା ସ୍ୱେଟର ବିନା ଘରୁ ବାହାରିବା ମୁସ୍କିଲ। ତେବେ 36 ଘଣ୍ଟା ଶୀତରେ କେମିତି ପଡ଼ି ରହିଥିଲେ ଓ କେତେ କଷ୍ଟ ହୋଇଥିବ, ତାହା ଆପଣମାନେ ଅନୁମାନ କରିପାରୁଥିବେ। ତ ନିଶ୍ଚିତ ଭାବେ ଯେହେତୁ ସ୍ଥାନୀୟ ଲୋକେ ଏଠି ଯେତେବେଳେ ଦେଖିଥିଲେ ରକ୍ତ ଜୁଡୁବୁଡୁ ଅବସ୍ଥାରେ, ସେ ପରିବାର ବର୍ଗକୁ ଓ ପୁଲିସକୁ ଖବର ଦେଇଥିଲେ। ଖବର ଦେଲା ପରେ ଉଦ୍ଧାର ହେଇଥିଲା। ତ କୋଉଠି ନା କୋଉଠି ଆମ ସହିତ କିଛି ଯୁବକ ଭାଇମାନେ ଅଛନ୍ତି, ସିଧାସଳଖ ଆଲୋଚନା କରିବା। ସାର୍, କେମିତି ଥିଲା ଘଟଣାଟା? ଦେଖନ୍ତୁ, ଆମେ ସମସ୍ତେ ଜାଣି ସାରିଛୁଁ ଯେ ସୁମି ବାଗ ନାମକ ଝିଅ, ଯିଏକି ବରଡୋଲ ନିବାସୀ, ସେ ଧନୁଯାତ୍ରା ଦେଖିବା ପାଇଁ ଆସିଥିଲେ ରବିବାର ଦିନ, 12 ତାରିଖ ଦିନ, ଯେଉଁ ଦିନ ମୁଖ୍ୟମନ୍ତ୍ରୀଙ୍କର ଗସ୍ତ ଥିଲା ବରଗଡ଼କେ। ଆଉ ନିଶ୍ଚିତ ଭାବରେ ମୁଖ୍ୟମନ୍ତ୍ରୀଙ୍କର ଗସ୍ତ ଯେହେତୁ ଥିଲା, ସେଦିନ ବରଗଡ଼ରେ ପୋଲିସ ଛାଉଣି କଡ଼ାକଡ଼ି ଥିଲା, ସବୁଆଡ଼େ ସିସିଟିଭି କ୍ୟାମେରା ଲାଗିଥିଲା ଧନୁଯାତ୍ରା ଲାଗି। ଆଉ ଇ ଭଳିଆ ପରିସ୍ଥିତିରେ ଜଣେ ଝିଅକେ, 24 ବର୍ଷିଆ ଜଣେ ଝିଅକେ ବରଗଡ଼ରୁ ପାଖାପାଖି 5ରୁ 7 କିଲୋମିଟର ଦୂରେ କୁର୍ଲା ଜଙ୍ଗଲରେ ଆଣିକରି ଇ ଜାଗାରେ ପାରିପାର୍ଶ୍ୱିକ ପରିସ୍ଥିତି ଯେନ୍ତା ଲାଗୁଛେ, ସେ ଝିଅକେ ଦେଖଲା ପରେ ଉଦ୍ଧାର ସମୟରେ ଯେନ୍ତା ଆମେ ଅନୁମାନ କରୁଛୁଁ ଯେ ତାହାକେ ଗଣବଳାତ୍କାର ହେବାର ସାଙ୍ଗେ ସାଙ୍ଗେ ତାହାକୁ ଜୀବନରୁ ମାରିଦେବାର୍ ଲାଗି ଉଦ୍ୟମ କରାହେଇଥିଲା। ତାର୍ ମୁଣ୍ଡରେ ତାର୍ ମାନେ ଗଭୀର ଆଘାତ ଦିଆ ହେଇଥିଲା। ତାର୍ ମୁଣ୍ଡର ଉଭୟ ପାର୍ଶ୍ୱରେ ତାର୍ ମାନେ ଗଭୀର ଆଘାତ ଅଛେ, ଆଉ ତାହାକେ ଆଣିକରି କୁର୍ଲା ଜଙ୍ଗଲରେ ପକେଇ ଦିଆଯାଇଥିଲା। ଆଉ ସବୁଠାନୁ ଦୁଃଖର କଥା, ସେହି ଦିନ ଝିଅର ମୋବାଇଲରୁ ଜଣେ ଅଜଣା ବ୍ୟକ୍ତି ପରିବାର ବର୍ଗକେ ସୂଚନା ଦେଲେ ଯେ ତମର ଝିଅକେ ମରଣାନ୍ତକ ଆକ୍ରମଣ ହେଇଛେ, ରକ୍ତ ଜୁଡୁବୁଡୁ ଅବସ୍ଥାରେ କୁର୍ଲା ଜଙ୍ଗଲରେ ଧାନମିଲର ଅପୋଜିଟ୍ ସାଇଡ଼୍ରେ ବାଞ୍ଜି ବୁଟାରେ ପକେଇ ଦିଆଯାଇଛେ। ଆଉ ଇ ସୂଚନା ପରିବାର ବର୍ଗ ପୋଲିସକେ ଦେବାର ସତ୍ତ୍ୱେ ପୋଲିସ ସେହି ଦିନ ତାର୍ ଅବହେଳା ପ୍ରଦର୍ଶନ କରିଛେ, ଅବହେଳା ଦେଖେଇଛେ। ଆଉ ପୋଲିସ ସେହି ଦିନ ଗୁରୁତର ଭାବରେ ଇ ଘଟଣାକେ ନେଇ ନାଇଁ। ପୋଲିସର କହେବାର ଅନୁସାରେ ଝିଅ କାହାର ସାଙ୍ଗେ ଗୁଟେ ପଲେଇ ଯାଇଥିବା। ତାର୍ ମାନେ ପୋଲିସ ଅନୁସାରେ ଯଦି 18 ବର୍ଷରୁ ଉର୍ଦ୍ଧ୍ୱ ଗୁଟେ ଝିଅଟେ ନିଖୋଜ ହଉଛେ, ପୋଲିସର କହେବାର ଅନୁସାରେ ସେ କାହାର ସାଙ୍ଗେ ଗୁଟେ ପଲେଇ ଯାଇଛେ। ତ ସବୁଠାରୁ ଦୁଃଖର କଥା ଯେ ପୋଲିସ ସେଦିନ ଅବହେଳା ପ୍ରଦର୍ଶନ କଲା। ଆଉ ପାଖାପାଖି 35 ଘଣ୍ଟା ପରେ, 35 ଘଣ୍ଟା ପରେ ଝିଅ ଉଦ୍ଧାର ହେଇଛେ 14 ତାରିଖ। ତ ଇ ଜାଗାରୁ ଅନୁମାନ କରି ହଉଛେ ଯେ ବର୍ତ୍ତମାନ ଯେନ୍ ଟାଇମ୍ରେ ଏତେ ଜୋର ଶୀତ ହଉଥିଲା, ଆଉ 12 ତାରିଖ ଯେତେବେଳେ ତାକେ ଆଘାତ କରାଯାଇଥିଲା, ହୁଏତ ଆମେ ଅନୁମାନ କରୁଛୁଁ 12 ତାରିଖ ରାତିରେ, ରାତି ସାରା ଅଚେତ ହେଇକରି ପଡ଼ିଥିବା। କିନ୍ତୁ ମଙ୍ଗଳବାର ଦିନ ସକାଲେ ତାର୍ ଚେତା ଯଦି ଆସିଥିବା ବୋଲେ ଦେଖିଥିବା ଖାଲି ଜଙ୍ଗଲ, ଚାରିଆଡ଼େ ଜଙ୍ଗଲ। ଯଦି ସେ ଚିତ୍କାର କରବାର୍ ଲାଗି, କାହାକେ ଡାକବାର୍ ଲାଗି ବି ଚାହିଁଥିବା, ତାହେଲେ ବି ତାର୍ ସେ ଆବାଜଟା ଇ ଜଙ୍ଗଲ ଭିତରେ ଏକା ସୀମିତ ଏ, ରୋଡ଼ ତକ୍ ପହଞ୍ଚି ନାଇଁ ପାରେ। କାରଣ ଘଟଣା ସ୍ପଟ୍ରେ ଆମେ ଯେନ୍ଟା ଅଛୁଁ, ରୋଡ଼ରୁ ପାଖାପାଖି 100ରୁ ଏବଭ୍, ତାର୍ ମାନେ 100 ମିଟରରୁ ଅଧିକା ହେବା। ତ ସେଥିର୍ ଲାଗି ଝିଅ ଯଦି ରଡ଼ି ଥିବା ବେଲେ ବି ତାର୍ ଆବାଜ କେହି ନା ଶୁଣିଥିବେ। ଆଉ ଇ ଜାଗାରେ 35 ଘଣ୍ଟା ଧରିକରି ପଡ଼ି ରହେଲା। 35 ଘଣ୍ଟା ପରେ ଯେତେବେଲେ ପୋଲିସ ପ୍ରଶାସନ ସାଙ୍ଗେ ପରିବାର ବର୍ଗ ସମସ୍ତେ ଆସିକରି ଉଦ୍ଧାର କଲେ, ଆଜି ତାର୍ ଆକ୍ରମଣକେ ପାଖାପାଖି 125, 130 ଘଣ୍ଟା ହେଲାନ, କିନ୍ତୁ ତାର୍ ଚିକିତ୍ସା ଠିକ୍ ଭାବରେ ନାଇଁ ହେବାର୍ ତେଲ୍, ଆଉ ବର୍ତ୍ତମାନ ପର୍ଯ୍ୟନ୍ତ ଝିଅ ତାର୍ ମାନେ ଗୁଟେ କନସିୟସ୍ ମାଇଣ୍ଡକେ ନାଇଁ ଆସବାର୍ ତେଲ୍। ସାର୍, ବିଭିନ୍ନ ସମୟରେ ଆପଣ ପରିବାର ସହିତ ଜଡ଼ିତ ରହିଛନ୍ତି, ତ ପୋଲିସ କେଉଁ ଭାବେ ତଦନ୍ତ କରୁଛି? ଦେଖନ୍ତୁ, ପୋଲିସ କେଉଁ ଭାବେ ତଦନ୍ତ କରୁଛେ, ଇ କଥାକେ ଯଦି ଆମେ ଦେଖମା, ତାହେଲେ ନିଶ୍ଚିତ ଭାବରେ ଗୁଟେ କଥା ସାମ୍ନାକେ ଆସୁଛି ଯେ ଯେଉଁ ଦିନ ତାର୍ ମାନେ ତାହାକେ ଉଦ୍ଧାର କରାହେଲା ଆଉ ବରଗଡ଼ ମୁଖ୍ୟ ଡାକ୍ତରଖାନାରେ ଚିକିତ୍ସାର ଲାଗି ନିଆହେଲା, ସେ ଜାଗାରେ ଯେତେବେଳେ ଡ୍ରେସିଂ କଲେ, ଡ୍ରେସିଂ ସମୟରେ ପୋଲିସ ନିଜେ କହୁଛେ ଯେ ତାର୍ ଡ୍ରେସଟା ମଇଲା ହେଇଯାଇଛେ, ଡଷ୍ଟବିନରେ ଫିଙ୍ଗି ଦିଅ। ତାର୍ ବାଲ୍ ଯେତେବେଲେ କାଟଲେ, ତାର୍ ମୁଡ୍ ଯେତେବେଲେ ଆଘାତ ଲାଗି, ଚିକିତ୍ସାର ଲାଗି ବାଲ୍ ଯେତେବେଲେ କଟା ହେଲା, ପୋଲିସ କହୁଛେ ଯେ ତାର୍ ବାଲ୍କେ ଆଉ ଡ୍ରେସ୍କେ ଡଷ୍ଟବିନରେ ଫିଙ୍ଗି ଦିଅ। ଯେହେତୁ ପରିବାର ଲୋକେ ସଚେତନ ନାଇଁ ଥାଇ, ସରଲ ପରିବାର ଲୋକନ୍, ସରଲ, ସେମାନେ ନାଇଁ ଜାନି ପ୍ରମାଣ କେନ୍ତା କରି ରଖାଯାଏସି, ତ ସେଥିର୍ ଲାଗି ସେମାନେ ପୋଲିସର କଥାକେ ମାନିକରି ଡଷ୍ଟବିନରେ ଫିଙ୍ଗିଦେଲେ। ତ ଏବେ ସବୁଠାନୁ ବଡ଼ ପ୍ରଶ୍ନ ଯେ ପୋଲିସ କେନ୍ ସ୍ୱାର୍ଥରେ, ପୋଲିସ ଯେନ୍ ଡ୍ରେସ୍କେ ଫିଙ୍ଗି ଦିଅ ବୋଲିକରି କହେଲା, କେନ୍ କାରଣରୁ ଫିଙ୍ଗି ଦେବାର୍ ଲାଗି କହେଲା, ସେଟା ସବୁଠାରୁ ବଡ଼ ବର୍ତ୍ତମାନ ସନ୍ଦେହ ଘେରରେ ଅଛେ ଯେ ପୋଲିସ କାଁ କରି ସେନ୍ତା କଲା। ପୋଲିସ ପ୍ରମାଣକେ ନଷ୍ଟ କରବାର୍ କାମ ନିଜେ କରିଛେ। ପୋଲିସ ଟ୍ରେନିଂ ପାଇଥିସି ଯେ ପ୍ରମାଣକେ କେନ୍ତା କରି ରଖାଯାଏସି ଆଉ କେନ୍ ଭଲିଆ ତଦନ୍ତ କରାଯାଏସି। ପୋଲିସ ଟ୍ରେନିଂ ପାଇଥିସି, ପରିବାର ଟ୍ରେନିଂ ନାଇଁ ପାଇଥନ୍। ତ ପରିବାରକେ ଯେନ୍ ଫିଙ୍ଗି ଦେବାର୍ ଲାଗି କହେଲେ, ସେଟା ସବୁଠାନୁ ବଡ଼ ଦୁଃଖର କଥା ଏ ବର୍ତ୍ତମାନ। ତ ଆମେ କହିପାରିବା, ଯେହେତୁ ଆପଣ ଯାହା କହୁଥିଲେ କି ଫୋନ୍ କଲ୍ ଆଇଥିଲା, ସେ ବ୍ୟକ୍ତି ଜଣକ କିଏ, କାହିଁକି ଏ ଜଙ୍ଗଲକୁ ଆଣିଥିଲା, ପୋଲିସ କିଛି ଖବର ଦେଲାନି କି, କିଛି ଟେର ପାଇଲାନି କି ପୋଲିସ? ବର୍ତ୍ତମାନ ଘଟଣାକେ ପାଖାପାଖି 120ରୁ 125 ଘଣ୍ଟା ଅଧିକା ହେଇଥିବାର ସତ୍ତ୍ୱେ ପୋଲିସର ହାତ ବର୍ତ୍ତମାନ ଜିରୋ, ଶୂନ୍ୟ। ପୋଲିସର ହାତ ଖାଲି ଅଛେ। ପୋଲିସର ତଦନ୍ତ କେତେ ଦୂର କାଣା ଯେ ଆମେ କହି ନା ପାରବାର୍। ଆଉ ପୋଲିସ ଉଦ୍ଧାର କରବାର୍ ପରେ ପୋଲିସ ଯାଇକରି ତାର୍ ପରିବାର ବର୍ଗକେ ଡ୍ରେସ୍ ମାଗୁଛେ ଯେ ସେ ଡ୍ରେସ୍ ଯେନ୍ ଦିନ ପିନ୍ଧିଥିଲା, ଉଦ୍ଧାର ଦିନ ଯେନ୍ଟା ପିନ୍ଧିଥିଲା, ଡ୍ରେସ୍ ଦିଅ। ପୋଲିସ ବାଲା ପ୍ରମାଣ ନଷ୍ଟ କରବାର୍ କାମ କଲା, ଏବେ ସେ ଡ୍ରେସ୍ ମାଗୁଛେ। ତଦନ୍ତ କେନ୍ ଭଲିଆ କରାଯାଉଛି ଯେ ଆପଣମାନେ ଦେଖୁନ୍ ଯେ, ଯେ କଲ୍ କରିଥିଲା, ସେ କଲ୍ ରେକର୍ଡ଼ିଂ ପୋଲିସକେ ଦିଆ ହେଇଥିଲା। ସେହି ଦିନ 12 ତାରିଖ, ଯେନ୍ ଦିନ ସେ ନିଖୋଜ ଥିଲା, ସେହି ଦିନ ରାତିରେ ତାହାକେ ପୋଲିସକେ ରେକର୍ଡ଼ ଦିଆଯାଇଥିଲା। ପୋଲିସ କଲ୍ ରେକର୍ଡ଼ ଶୁନିଛେ। କଲ୍ ରେକର୍ଡ଼ରେ ଜଣେ ଅଜଣା ବ୍ୟକ୍ତି କ୍ଲିଅର କହୁଛେ, ସେଟା ଝିଅର ମୋବାଇଲରୁ ଏ, ତାଙ୍କର ମା'ର କହେବାର ଅନୁସାରେ ତାଙ୍କର ମା ଯେତେବେଲେ କଲ୍ କରିଥିଲେ ଝିଅକେ, ସେତେବେଲେ ସେ ଅଜଣା ବ୍ୟକ୍ତି ଜଣକ କଲ୍ ଉଠାଲା ଆଉ ସେ କହେଲା କି ତମର ଝିଅକେ ମାରିକରି ଫିଙ୍ଗି ଦିଆଯାଇଛେ, ଥରୁଛେ, ହାତ ଗୋଡ଼ ଥରୁଛେ, ଆଉ ଆସିକରି ଯଦି ବଞ୍ଚାବାର ଅଛେ ଆସିକରି ନେଇଯାଅ। ସେ ଅଜଣା ଯୁବକଟା କିଏ, ସେଟା ବର୍ତ୍ତମାନ ପୋଲିସ ପାଖରେ ତାର ଖବର ନାଇଁନ। ତ ଆମେ କୋଉଠି ନା କୋଉଠି ଆମେ କହିପାରିବା ପୋଲିସ ତା ତଦନ୍ତ ଠିକ୍ ଭାବେ କରୁନି? ବିଲକୁଲ ନାଇଁ, ବିଲକୁଲ କରୁନି। ଯେନ୍ ସମୟରେ ସରକାର ସୁଶାସନର କଥା କହୁଛନ୍ତି, ଆଉ ଯେନ୍ ସମୟରେ ସରକାର ନାରୀ ସୁରକ୍ଷାର କଥା କହୁଛନ୍, ଇ ଭଲିଆ, ଯେହେତୁ ବର୍ତ୍ତମାନ ଓଡ଼ିଶାରେ ନୂଆ ସରକାର ଆସିଛେ, ବିଜେପି ନୂତନ ଭାବରେ ସରକାର ହେଇଛେ, ଆଉ ସେ ଯେତେବେଲେ ସରକାରକେ ଆସୁଛନ୍, ସେମାନେ ଭୋଟ ସମୟରେ କହୁଛନ୍ ଯେ ସୁଶାସନ ଦେବାର୍ ଲାଗି, ନାରୀ ସୁରକ୍ଷା ଆମର ପ୍ରଥମ ପ୍ରାଧାନ୍ୟ ରହେବା ବୋଲିକରି। କିନ୍ତୁ ବରଗଡ଼ ଜିଲ୍ଲାରେ ଏଇଟା ପ୍ରଥମ ଥର ଲାଗି, ବିଜେପି ସରକାର ସମୟରେ ପ୍ରଥମ ଥର ଲାଗି ତାର୍ ମାନେ ଏଇ ଭଳିଆ ଘଟଣା ହେଇଛେ। ଆଉ ପୋଲିସ ଆଉ ପ୍ରଶାସନ ଉଭୟ ତାର୍ ମାନେ ନିଜକୁ ଷ୍ଟ୍ରଙ୍ଗଲି ତଦନ୍ତ କରି କରି, ଭଲ୍ ଭାବେ ତଦନ୍ତ କରି କରି ସେମାନେ ନିଜକୁ ପ୍ରମାଣିତ କରୁନ୍ ଯେ ପ୍ରକୃତରେ ବିଜେପି ଶାସନଟା ମହିଳାମାନଙ୍କର ଫେଭରରେ, ମହିଳାମାନଙ୍କର ସୁରକ୍ଷା ଲାଗି ବୋଲିକରି। ସାର୍, ଯେହେତୁ ଏ କୁର୍ଲା ଜଙ୍ଗଲଟା ଯୋଉ ରହିଛି, ଆମେ ଘଟଣାସ୍ଥଳରେ ଅଛୁ, ତ ଏଇ, ତାମାନେ ଜଙ୍ଗଲରୁ କେତେ ଡିଷ୍ଟାନ୍ସରେ ଘରମାନେ ରହିଛି ବା ଗାଁ ରହିଛି? ପାଖାପାଖି 2-3 କିଲୋମିଟର ଦୂରରେ ଗାଁ ମାନେ ରହିଛି ଆଉ ଏନ୍ଏଚ୍ ବି ପାଖାପାଖି 1 କିଲୋମିଟର ଦୂରେ ଅଛି। ତ ଯେହେତୁ ଚିତ୍କାର କରିଥିବ, କିଛି କିଏ ଶୁଣି ପାରିଥିବେ? ବିଲକୁଲ ଶୁଣି ପାରିନଥିବେ। ବିଲକୁଲ କାହାରକର ପାଖକେ ତାର ଆବାଜ ନାଇଁ ପହଞ୍ଚେ। ଯେହେତୁ ଜଙ୍ଗଲ ଏରିଆ, ତାର ଆବାଜଟା ଜଙ୍ଗଲ ଭିତରେ ଏକା ସୀମିତ ହେଇକି ରହିଯାଇଛି। ଏଇ ଘଟଣାକୁ ନେଇକରି କ'ଣ ଦାବି କରିବେ ଆପଣ? ନିଶ୍ଚିତ ଭାବରେ ଯଦି ବରଗଡ଼ ପୋଲିସ ଯଦି ତାର ତଦନ୍ତ କରି ନା ପାରୁଛେ, ତାହେଲେ ଉପରକେ ଦିଆଯାଉ, ସିବିଆଇ ତଦନ୍ତ କରାଯାଉ। ଯେହେତୁ ଇ ଭଳିଆ ଘଟଣା ବରଗଡ଼ରେ ପ୍ରଥମ ଥର ଲାଗି ଏ, ଆଗରୁ ଆମେ ବହୁତ ଦିନରୁ ନା ଶୁଣିତେ ଇ ଭଳିଆ ଘଟଣା। ଆଉ ସେଟାକେ ଏତ୍କି ପ୍ୟାଥେଟିକ୍ ଭାବେ ମରା ହେଇଛେ, ସେଟା ଦେଖଲେ ନିଶ୍ଚିତ ଭାବରେ ବରଗଡ଼ର ଯେନ୍ ଆଗାମୀ ପିଢ଼ି ଯେନ୍ ମାନେ ତାର୍ ମାନେ କଲେଜ ଆସୁଛନ୍, +2, +3 ପଢ଼ି ଆସୁଛନ୍ ସହର ଭିତରକେ, ନିଶ୍ଚିତ ଭାବରେ ପ୍ରତ୍ୟେକ ମା ବାପାର ମନ ଭିତରେ ଗୁଟେ ଡର ରହେବା। କାରଣ ଆଜି ଯାତ୍ରା ସମୟରେ ଯଦି ପୋଲିସ, ମୁଖ୍ୟମନ୍ତ୍ରୀଙ୍କର ଗସ୍ତ ସମୟରେ ଏଇ ଭଳିଆ ଘଟଣା ଘଟୁଛେ, ତାହେଲେ ଅନ୍ୟ ଦିନକରେ ତ ପୋଲିସ ଛାଉଣି ନାଇଁ ଥାଏ, କିଛି ନାଇଁ ଥାଏ। ତ ସେ ସମୟରେ କେନ୍ସି ବି ଝିଅକେ କୌଣସି ବି ଆଘାତ ପହୁଞ୍ଚେଇ ପାରନ୍ ଏଇ ଭଳିଆ ଆସାମୀ ମାନେ। କୋଉଠି ନା କୋଉଠି କହିପାରିବା, ଯେହେତୁ 36 ଘଣ୍ଟା ରକ୍ତ ଜୁଡ଼ୁବୁଡ଼ୁ ଅବସ୍ଥାରେ ଯୁବତୀ ଜଣକ ଏଇ ଜଙ୍ଗଲରେ ପଡ଼ିଥିଲେ, ସେଇ ରାତିରେ କ'ଣ ଘଟିଥିଲା, ଯୁବତୀ ଉପରେ କ'ଣ କ'ଣ ସବୁ ହେଇଥିଲା, ପୁଲିସ ଏପର୍ଯ୍ୟନ୍ତ ଜାଣିନାହିଁ। କିନ୍ତୁ ଏଇ ଜଙ୍ଗଲ ସବୁକିଛି ଦେଖିଛି, ସବୁକିଛି ଜାଣିଛି, କିନ୍ତୁ କିଛି କହିପାରୁନାହିଁ। ସେଥିପାଇଁ ପୋଲିସ ଏବେ କ'ଣ ତଦନ୍ତ କରୁଛି ଓ ପୁଲିସ କାହିଁକି ସେ ଯୁବକ ଜଣକୁ ଧରିପାରି ନାହିଁ ଓ କେବେ ସେଇ ଯୁବତୀ ଜଣକେ ନ୍ୟାୟ ପାଇବ, ତାହା ସମୟ ହିଁ କହିବ। ବରଗଡ଼ରୁ ଅନ୍ତ ମଟାରୀ, କନକ ନ୍ୟୁଜ୍।